Hey guys, welcome to my new video. ଆଜି ଆମେ ଭୁବନେଶ୍ୱର ପହଞ୍ଚି ଯାଇଛୁ ଆଉ ଭୁବନେଶ୍ୱରର ନୂଆ ବସ୍ ଷ୍ଟାଣ୍ଡରେ ବର୍ତ୍ତମାନ ମୁଇଁ ଅଛେଁ। ଆର୍ ଆପଣମାନକେ ମୁଇଁ ଦେଖାମି, ଅଧିକାଂଶ ଲୋକ୍ ଏବେ ନ୍ୟୁ ବସ୍ ଷ୍ଟାଣ୍ଡ ତ ନେଇ ଦେଖବାର୍ ତାଲ୍, ଯେନ୍ ଆଗେ ପୁରୁଣା ବସ୍ ଷ୍ଟାଣ୍ଡ ଥିଲା, ତାର୍ନୁ ଏବେ ଘୁଚି ସାରିଛେ ଆର୍ ନୂଆ ବସ୍ ଷ୍ଟାଣ୍ଡ ବନିଛେ। ଏନେ ଦେଖିପାରୁଛ, ମୁଇଁ ଆପଣମାନକେ ଦେଖାମି କେତେ ସାରା ବସ୍ ଆର୍ କେତେ ବଢ଼ିଆ ଷ୍ଟାଇଲ୍, କେତେ ସୁନ୍ଦର ଭାବରେ ନାଇକି ବନିଛେ। ଭିଡ଼ିଓ ନେ ଲାଗି କରି ରହନ୍, ମୁଇଁ ଆଉ ବି ଦେଖାମି ଭଲ୍ ଭଲ୍ ଜିନିଷ୍। ତ ଦେଖିପାରୁଛ, ଭିତରେ ମୁଇଁ ଅଛେ, ଇଆଡ଼େ ବସ୍ ମାନେ ଲାଗିଛେ, ଇଆଡ଼େ ରେଷ୍ଟ, ଅଧିକାଂଶ ଲୋକ ରେଷ୍ଟ କରୁଛନ୍। ଦେଖୁଛନ୍, ବସ୍ କେତେ ସାରା ଠିଆ ଉଠିଛେ। ଗୋଟେ ରେଲୱେ ଷ୍ଟେସନ୍ କିଛି ନାଇଁ ସେ ଭୁବନେଶ୍ୱର ବସ୍ ଷ୍ଟାଣ୍ଡ ଯେନ୍ଟା ଅଛେ। ଏଟା ପାଣି ପିଇବା ପାଇଁ ସୁବିଧା, କୁଲ୍ଡ ୱାଟର। ଏଟା ଲେଡ଼ିଜ୍ ଟଏଲେଟ୍। ଏଟା ଜେଣ୍ଟସ୍ ଟଏଲେଟ୍। ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ଭୁଲବେ ନାଇଁ। ଧନ୍ୟବାଦ।